ଜଣେ ଅକ୍ଳାନ୍ତ ପରିଶ୍ରମ କରି କରି ଦୀର୍ଘ 20 ବରଷ ତକ୍ ଏମଏସସି ବିଇଡି କରି କରି ଚାକରି କରବାର, ଚାକରିର 33 ବର୍ଷ ଚାକରି କଲା ପରେ ବି ସେ ତାକେ ସରକାର ପେନସନ ନାଇଁ ଦିଏ। କିନ୍ତୁ +2 ଫେଲ ପଢ଼ା ପିଲାଟେ ଯଦି 5 ବର୍ଷର ଲାଗି ଏମଏଲଏ ହେବା, ସେ ଗୁସିଆ 30ରୁ 50 ହଜାର ଟଙ୍କା ପେନସନ ପାଏବା। ଜୁହାର ଦର୍ଶକ ବନ୍ଧୁ, ମତେ ଦେଖୁଥିବାର ମୋର ଅଖଣ୍ଡ ଓଡ଼ିଶା ପ୍ରଦେଶର 4.5 କୋଟି ଜନସାଧାରଣ, ମୋର ମା ମାଉସୀ, ମୋର ନବଯୁବକ ଭାଇ ବହେନ ମାନେ, ମୋର ବଡ଼ ବଡ଼ଖା ମାନ୍ତା ଲୋକ, ମୋର ଗୁରୁ ଗୁରୁଜନ ମଣ୍ଡଳୀ, ଯେ ଆଜିର ଚର୍ଚ୍ଚାର ବିଷୟଟା ହଉଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ହଜାର ହଜାର ଲୋକଙ୍କର ଅନୁରୋଧ କ୍ରମେ ଇ ଏପିସୋଡଟା ବନାବାର କେ ପଡ଼ଲା ଯେ ସମସ୍ତଙ୍କର ମନ ଭିତରେ ଗୁଟେ ହୁଙ୍କା ମାରୁଛେ ଦାବିଟେ, ବୁଦ୍ଧିଜୀବୀ ମହଲରେ ହଉ, ସଚେତନ ନାଗରିକ ମହଲରେ ହଉ, ପ୍ରତ୍ୟେକ ଆବାଳ ବୃଦ୍ଧ ବନିତା, ଶିକ୍ଷିତ ନବଯୁବକ ମୋର ଭାଇ ବହେନ ମାନଙ୍କର ସମସ୍ତଙ୍କର ଆବାଜ ସାଜି କରି ଆଜକା ଗୁଟେ ଭିଡିଓ ବନା ହଉଛେ ଯେ ଆମର ବିଧି ବ୍ୟବସ୍ଥା, ସରକାରୀ ଶାସନ ପ୍ରଶାସନ ଯେନ୍ ପ୍ରକାରର ଜୁଲୁମ ଅତ୍ୟାଚାର ବୋଲା ଯିବା ଏଟାକେ। ଜଣେ ଯଦି ନନ୍ ମେଟ୍ରିକ ପିଲାଟେ ବି ନେତା ହେଲା, ଏମଏଲଏ ଟେ ହେଲା, ତାର ଗସ୍ତ ଖର୍ଚ୍ଚ, ଫୋନ ଖର୍ଚ୍ଚ, ପେଟ୍ରୋଲ ଡିଜେଲ ଖର୍ଚ୍ଚ, ଘର ଭଡ଼ା, କିମ୍ବା ସେ ଯଦି ସିରିୟସ କଣ୍ଡିସନରେ ରହିଲେ କି କୌଣସି ଆକ୍ସିଡେଣ୍ଟ ହେଲେ ତାହାକେ ଏୟାରଲିଫ୍ଟ କରାଯିବା। ତାର ପରେ ପରେ ମାସକ ବିଭିନ୍ନ ଷ୍ଟେଟରେ ବିଭିନ୍ନ ପ୍ରକାରର ଦରମାର ପ୍ରଚଳିତ ବ୍ୟବସ୍ଥା ଅଛେ ଭାରତ ଦେଶରେ। କିନ୍ତୁ ଗୁଟେ ନବଯୁବା ଶିକ୍ଷିତ ପିଲାଟେ, ଗୁଟେ ଚାଷୀ ପରିବାର ହଉ କିମ୍ବା ଗୁଟେ ମଧ୍ୟବିତ୍ତ ପରିବାର ହଉ, କେତେ କଷ୍ଟରେ ଭୂତି ଦୁଃଖ ଯାଇକରି ବସ୍ତା ବୋହିକରି ଜଣକର ଛୁଆକେ ପାଠ ପଢ଼ଉଛେ, କ୍ୟାରିୟର ଫାର୍ଷ୍ଟ କ୍ଲାସ ହେଲା ପରେ ବି ଲାଞ୍ଚ କୁଚ ତ ଦୁସରା ବ୍ୟବସ୍ଥା ହେ। ମୋର ପ୍ରିୟ ଦର୍ଶକ ବନ୍ଧୁ, ବିନା ଲାଞ୍ଚରେ ଚାକରି ନାଇଁ ମିଲବା। ଲାଞ୍ଚ କୁଚ ଦେଇକରି ସେ ଜିନିଷକେ ଆଗକେ ବଢ଼ଲା ପରେ ଦୀର୍ଘ 30, 33, 35 ବର୍ଷ ଚାକରି କଲା ପରେ ବି ଇହାଦେ ପେନସନ ସିଷ୍ଟମଟା ଉଠାଗଲା। ପେନସନ ନାଇଁ ପାଏ, ଜଣେ ଶିକ୍ଷିତ ପିଲାଟେ ପେନସନ ନାଇଁ ପାଏ, କିନ୍ତୁ ଗୁଟେ ନନ୍ ମେଟ୍ରିକ କି +2 ପଢ଼ା ପିଲାଟେ 5 ବର୍ଷର ଲାଗି ଯଦି ଏମଏଲଏ ହେଲା, ସେ ବ୍ୟକ୍ତି ପେନସନ ପାଇବାର ବ୍ୟବସ୍ଥା ଅଛେ ଆମର ଓଡ଼ିଶା ପ୍ରଦେଶ ତଥା ଭାରତ ବର୍ଷରେ। ଇଟା କେନ୍ ପ୍ରକାରର ବିଧି ବ୍ୟବସ୍ଥା ହେ ଯେ ଗୁଟେ ଶିକ୍ଷିତ ପିଲା ଗୁଟେ ତାର ଚାକରିର ଶେଷ ଅବସ୍ଥାକେ ପେନସନ ନାଇଁ ପାଏ, କିନ୍ତୁ ଜଣେ ଏମଏଲଏ ହେଲା ପରେ ତାହାକେ 30, 40, 50 ହଜାର ଟଙ୍କା ପେନସନ ଦିଆଯିବା? ଇଟା କେନ୍ ପ୍ରକାରର ଗଣତନ୍ତ୍ର ହେ? ଇହାଦେ କହୁଛନ୍ ଆମର ନେତା ମାନେ ଯେ ଇଟା ଗଣତନ୍ତ୍ର ହେ, ଇଟା ଲୋକଙ୍କର ସରକାର ହେ। ମୁଇଁ ପଚରାବାର କେ ଚାହୁଁଛେ ଯେନ୍ ମାନେ ସେ ଭାଷା କହୁଛନ୍, ପ୍ରତ୍ୟେକ ଦଲକେ, ସ୍ପେସିଫିକ କୌଣସି ଗୁଟେ ଦଲକେ ମୋର ଟାର୍ଗେଟ ନାଇଁ ନ, ଇଟା ପବ୍ଲିକର ଆବାଜ ହେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ସରକାର ଗଢ଼ଲା ପରେ ବିଜେଡି ଯେତେବେଲକେ ସରକାର ଗଢ଼ଲା ନବୀନ ସରକାର ବୋଇଲେ, ବିଜେପି ଯେତେବେଲକେ ସରକାର ଗଢ଼ିଛେ ମୋହନ ସରକାର ବୋଲୁଛନ୍, ଆଗରୁ କଂଗ୍ରେସ ଥିଲା ବେଲକେ ଜାନକୀ ସରକାର ବୋଲୁଥିଲେ, ଇନ୍ଦିରା ସରକାର ବୋଲୁଥିଲେ କି ନରେନ୍ଦ୍ର ମୋଦି ସରକାର ବୋଲୁଛନ୍। ଯେନ୍ ଲୋକମାନେ ଗରିବ ଦୁଖୀ ଲୋକ ଖରା ତରା ତ ଠିଆ ହେଇକରି ଲାଇନ ଲମି କରି ଆପଣମାନଙ୍କୁ ମନୋନୀତ କରିଛନ୍, ଆପଣମାନଙ୍କୁ ଭୋଟ ଦେଇଛନ୍, ସେମାନଙ୍କର ସରକାର କାଁ ହେଲା ଯେ ନାଇଁ ହେଇପାରେ? 4.5 କୋଟି ଜନସାଧାରଣ ଗୁଟେ ଜାଗାରେ ବସିକରି ଡିସାଇଡ କରାଯାଇ ନାଇଁ ପାରେ ବୋଲିକରି ଇଟା ଗୁଟେ ବିଧି ବ୍ୟବସ୍ଥା ପ୍ରଚଳନ କରାହେଇଛେ। ଗଣତନ୍ତ୍ର ଶାସନଟା ଲୋକଙ୍କର ଶାସନ ଏ। ଯେ ଗୁଟେ ନିର୍ବାଚନ ମଣ୍ଡଳୀରେ ଗୁଟେ ନେତା ବିଧାନସଭାକେ ଯାଇ ପାରବା, ଯେନ୍ଟା କି ପବ୍ଲିକ ତାହାକେ ସିଲେକ୍ସନ କରବେ, ଭୋଟ ଦେବେ। ସେ ବ୍ୟକ୍ତି ହଜାର ହଜାର ଲୋକଙ୍କର, ଲକ୍ଷ ଲକ୍ଷ ଲୋକଙ୍କର ଆବାଜ ସାଜି କରି ବିଧାନସଭାରେ ତାକର ସୁବିଧା ଅସୁବିଧା କଥା ବୁଝବା ବୋଲିକରି ତାହାକେ ପଠା ହଉଛେ। କିନ୍ତୁ ଯେତେବେଲକେ ଇଲେକ୍ସନଟା ଜିତି ଯାଉଛନ୍ ନେତାମାନେ, ସେମାନେ ବଡ଼ ବଡ଼ ଗାଡ଼ି ବସବେ, ତାକର ପକେଟ ଖର୍ଚ୍ଚ ବଢ଼ାବେ, ତେଜରି ଭରବେ, ବଡ଼ ବଡ଼ ଗାଡ଼ି ବସବେ, ଆର୍ ତାକର ଅସୁବିଧା ହେଲା ବେଲକେ ଉଡ଼ା ଜାହାଜରେ ବୁଲବେ ଆର୍ ଏୟାରଲିଫ୍ଟ କରାଯିବା, ତାକର ଲାଗି ପିଏସଓ ଦିଆଯିବା। କିନ୍ତୁ ଗୁଟେ ସାଧାରଣ ଜନତା ଯେ ଆପଣମାନଙ୍କୁ ବିଧାନସଭାକେ ପଠେଇଛେ, ତାର ଦୁଃଖ କିଏ ବୁଝବା? ଆପଣମାନେ କେତେବେଲକେ ପଚ୍ କରି କରି କେନ୍ ଦୁଃଖୀର କଥାଟେ ଭାବି ପାରିଛନ୍ କେଁ? ମୁଇଁ ତ ସିଧାସଳଖ କହେମି ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଠିକା କାମ କରବାର୍ ଲାଗି, ପଏସା ଭରବାର୍ ଲାଗି, ଠିକାଦାର ମାନଙ୍କରନୁ ମୋଟା ଅଙ୍କର ପଏସା ନେବାର୍ ଲାଗି, ନିଜର ପାୱାର ପୋଜିସନ ବଢ଼ାବାର୍ ଲାଗି, ଫୁଲମାଲ ପିନ୍ଧେଇ ହେବାର୍ ଲାଗି ନେତା ସାଜୁଛେ ଜଣେ। ଇହାଦେ ରାଜନୀତି ଗୁଟେ ଭଲ୍ ବ୍ୟବସାୟରେ ପରିଣତ ହେଇଗଲାନ। ଇଥିର୍ ଲାଗି ମୁଇଁ ଆଉର୍ ପଦେ ବି କହେବାର୍ ଅଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ନେତାକେ ଖାଲି କରପ୍ଟେଡ ବଏଲେ ନାଇଁ ହଏ, ଚବରାଟା ଆମେ ଶିଖଉଛୁ ନିଜେ। ଆରେ କ୍ରିକେଟ ଟୁର୍ଣ୍ଣାମେଣ୍ଟଟେ ଯଦି କର୍ମା, ନେତାକେ ଡକା ହେବା, ଇହାଦେ ଇଟା ଗୁଟେ ପରମ୍ପରା ହେଇଗଲାନ। ଫୁଟବଲ ମ୍ୟାଚ୍ ହଉ କି କ୍ରିକେଟ ଟୁର୍ଣ୍ଣାମେଣ୍ଟ ହଉ, କନସାନ MLAକେ, ସବୁ ପ୍ରତ୍ୟେକ କନଷ୍ଟିଚୁଏନ୍ସିର MLA ମାନଙ୍କୁ ଡକା ଯାଉଛେ, ସେମାନେ 5000, 10,000, 20,000 ଟଙ୍କା ଦଉଛନ୍। ମୋର ପବ୍ଲିକ ଭାଇମାନେ, କେନୁ ପାଏବେ ସେ ପଏସା? ନେତାକେ ଯଦି କରପ୍ଟେଡ ବଲମା, ସେ କେନୁ ଆନବା ସେ ପଏସା? କରପ୍ସନରୁ କରି କରି ଆନବା। ତ ଆମେ ଯଦି ପ୍ରତ୍ୟେକ ଗାଁରେ ମୋର ନବଯୁବକ ଭାଇ ବହେନ ମାନେ, ଯେନ୍ କ୍ରିକେଟ ମ୍ୟାଚ୍ ହଉଛେ କି ଫୁଟବଲ ମ୍ୟାଚ୍ ହଉଛେ, ଗାଁର ଯେ ସବୁଥିରୁ ବୁଢ଼ା ଲୋକ ହେ, ସେ ତାକେ ଡାକି କରି ଉଦ୍ଘାଟନ କରାଯାଉ। ପଏସାର କଥା ଯଦି ନେତାକେ ଆମେ କେ ଯଦି କାର୍ଯ୍ୟ କଲ୍ୟାଣ କରି ନାଇଁ ପାରଲା, ନେତା ପାଞ୍ଚ ପ୍ୟାକେଟ ଚଉଲ କେନୁ ପାଏବା? କେତେ ଏକର ଚାଷ କରୁଛନ୍ ଗୁଟେ ଗୁଟେ ନେତା, ତାକର ଘର ଭିତରୁ ଦଉଛନ୍ କେ? ଆପଣ ମାନେ ବୁଝି ନାଇଁ ପାରବାର, ଇଟା ଆମର ପକେଟରୁ ଉଲଚି କରି ଦିଆ ହଉଛେ। ଆର୍ ଚବରା ଆମେ ଶିଖଉଛୁ। ଯେନ୍ ନେତା ମାନେ ପବ୍ଲିକ ମନୋନୀତ କରି କରି ବିଧାନସଭାକେ କି ପାର୍ଲାମେଣ୍ଟକେ ଆପଣ ମାନଙ୍କୁ ପଠେଇଛନ୍, ସବୁଥିର ସୁବିଧା ରାଜଭୋଗ କରୁଛନ୍ ଆପଣ ମାନେ, ବଡ଼ ବଡ଼ ଗାଡ଼ି ବସୁଛନ୍, ତେଜରିକେ ବଣୁଛନ୍, ଠିକାଦାର ମାନଙ୍କରନୁ ପଏସା ଆନୁଛନ୍। ମୁଇଁ ଗୁଟେ ଉଦାହରଣ ଦେମି ଆପଣ ମାନଙ୍କୁ ଯେ ବିଗତ 24 ବର୍ଷର ଶାସନ ଭିତରେ କେନ୍ ବିଜେପି କି କଂଗ୍ରେସର ଗୁଟେ ଠିକାଦାରକେ ଆପଣ ମାନେ ଠିକା ଦେଇଛନ୍, କିନ୍ତୁ ଇହାଦେ ବିଜେପି ଶାସନରେ ବିଜେଡିର ଲୋକ ଠିକା କାମ କରୁଛନ୍। ମୋର୍ ନୁ ଜ୍ୱଳନ୍ତ ଉଦାହରଣ ଅଛେ। ଆର୍ ଠିକା ନାଇଁ କରଲେ ନାଇଁ ଚଲୁ, 40% ଠିକା ଆମକୁ ଦିଆଯାଉ ବୋଲିକରି ବିଜେଡି ସମର୍ଥିତ ସରପଞ୍ଚ ମାନେ ପଞ୍ଚାୟତ ସମିତିର ଯେନ୍ ବୈଠକ ହଉଛେ, ସେ ବୈଠକରେ ନିଜେ ଆବାଜ ଉତ୍ତୋଳନ କରୁଛନ୍। ମୋର୍ ପ୍ରିୟ ଦର୍ଶକ ବନ୍ଧୁ, 24 ବର୍ଷର ଭିତରେ କେନ୍ ପ୍ରକାର କରିଛ? କାହାକେ ଗୁଟେକେ ଅନ୍ୟ ପାର୍ଟିର ଠିକା ଦେଇଛ କେ? ଏ ଖଣି ଖାଇଲ, ଖାଦାନ ଖାଇଲ, ଗୋରୁ ବେପାର କଲ, ଶେଷକେ ଗଞ୍ଜେଇ ଡ୍ରଗ୍ସର ବି ବେପାର କରିଛ। କିହେ କହବାର ସାହସ ନାଇଁ ଥାଇ, ମୁଡ ଉଠାବାର ସାହସ ନାଇଁ ଥାଇ। ଆମର ଏ ବିଧି ବ୍ୟବସ୍ଥା, ଏ ଭୟମୁକ୍ତ ଅଞ୍ଚଳ ପ୍ରଚଳନ କର୍ମୁ ବୋଲବାର ନେତା ମାନେ ଇହାଦେ କେନୁ ଶୁଇଛନ୍? ଇହାଦେ ପାର୍ଟି ପାର୍ଟି ଭିତରେ ଗାଲି ଗଣ୍ଡଗୋଳ ଚାଲିଛେ। କାଲ ଯେନ୍ ମାନେ ନିର୍ବାଚନ ଥିଲା ସମୟକେ ବିଜୁ ଜନତା ଦଲର ଆଗଧାଡ଼ିର ନେତା ସାଜିଥିଲେ, ଆର୍ ବୁଥ ନୁ ଠିଆ ହେଇକରି ମଦ ପାଏନ୍ ପିଇକରି ଗୁହୁଡ଼ା ଗୁହୁଡ଼ା ପିଲା ଧରିକରି ବୁଥ କ୍ୟାପଚର କରବାର ସିଷ୍ଟମ ଥିଲେ, ସେମାନେ ଆଜକା ବିଜେପି ନିକେ ଶରଣ ପଶିକରି ଠିକାଦାର ସାଜମୁ ବୋଲିକରି ଠିକା ପାଇବାର ଲାଗି ଆଗଧାଡ଼ିର ନେତା ସାଜିଛନ୍। ଆର୍ ଏଇ ନେତା ମାନେ ତାହାକୁ ବିଶ୍ୱାସ ଭାଜନ କରି କରି ନିଜର କର୍ମୀ ମାନଙ୍କୁ କେଳେଇ କରି ତାହାକୁ ଠିକା କାମ ଦିଆ ହଉଛେ। ଇଟା କେନ୍ ପ୍ରକାରର ନୀତି ନିୟମ ହେ? ଆର୍ ଇଟା କାଁ ଗଣତନ୍ତ୍ର ହେ? ମୋର ଅନୁରୋଧ ରହବା ସରକାରକେ ଯେ ଯେନ୍ ବି ସରକାର ବସୁଛେ, ନବୀନ ସରକାର କି ମୋହନ ସରକାର ନାଇଁ ବୋଲିକରି ଲୋକଙ୍କର ସରକାର ବୋଲା ଯାଉ। ଏମଏଲଏ ଗୁଟେ ଯଦି ଦରମା ପାଇ ପାରୁଛେ, ଅପଢ଼ା ପିଲାଟେ ହଉ କି ପଢ଼ା ପିଲାଟେ ହଉ, ଗୁଟେ ଶିକ୍ଷିତ ପିଲାଟେ କି ଭାଇ ବହେନ ଯେନ୍ ମାନେ ଉଚ୍ଚ ଶିକ୍ଷିତ ପିଲାମାନେ ନୌକରି କରୁଛନ୍ 30, 33, 40 ବରଷ, ସେ ତାକୁ ବି ପେନସନ ବ୍ୟବସ୍ଥା ରଖାଯାଉ, ପେନସନ ଦିଆଯାଉ ତାହାକୁ। ଯେନ୍ ମାନେ ନେତା ଯେନ୍ ସୁବିଧା ସୁଯୋଗ ପାଉଛେ, ସେ ସୁବିଧା ସୁଯୋଗ ଜନତାକେ ବି ଦିଆଯାଉ। ନା ତ ନେତା ମାନଙ୍କୁ ମୁଇଁ କହି ନଉଛେ, ସୂଚେଇ ନଉଛେ, ଜନତାକେ ଜନାର୍ଦ୍ଦନ ବୋଲବାର ଆପଣଙ୍କର କୌଣସି ପ୍ରକାରର ହକ୍ ନାଇଁନ। ମଦ ପାଏନ୍ ଶିକାର ଚାନ୍ନାର ଖୁଆଇ କରି ଟଙ୍କା 500 ବାଣ୍ଟି କରି ଇଲେକସନ ଜିତି ଯିମୁ ବୋଲି କରି ଯଦି ଯେନ୍ ମାନେ ଭାବୁଛନ୍, ମନ ଭିତରେ ହେ ଗଲତ ଭାବନା ଭାବି ନଉନ୍। ଆଜ୍ ଯେ ସରକାରରେ ବସେଇଛେ ଆପଣଙ୍କୁ, ଆଜ୍ ଯେନ୍ ମାନେ ଭୋଟ ଦେଇକରି ଏମଏଲଏ କରେଇଛନ୍, ମନ୍ତ୍ରୀ କରେଇଛନ୍, କିମ୍ବା ପାର୍ଲାମେଣ୍ଟକେ ପଠେଇଛନ୍, ସେମାନେ ଶୋଇଲା ବେଲକେ ଟିକେ ଚିନ୍ତା କରବେ, ଇ ଜନତା ଆପଣ ମାନଙ୍କୁ କାଲକେ ଚାହିଁଲେ ରୋଡ ଉପରେ ଠିଆ କରିନେବା। ସରକାରର ଯେନ୍ ବିଧି ବ୍ୟବସ୍ଥା ଅଛେ, ବଡ଼ ବଡ଼ ଅଫିସର ମହଲରେ, ବଡ଼ ବଡ଼ ମନ୍ତ୍ରୀ ମୁଖ୍ୟମନ୍ତ୍ରୀ ମହଲରେ ଗୁଟେ କ୍ୟାବିନେଟ ନିଷ୍ପତ୍ତି ପାରିତ କରାଯାଉ, ଯେନ୍ ମାନେ ଚାକରି ବାକରି କରୁଛନ୍, ପେନସନ ବ୍ୟବସ୍ଥାକେ ଆଗ ଯେନ୍ତା ଚଲୁଥିଲା ହେନ୍ତା କରାଯାଉ, ଆର୍ ଗୁଟେ ଏମଏଲଏଟେ ଯେନ୍ ସୁବିଧା ପାଉଛେ, ସେ ସୁବିଧା ପବ୍ଲିକକେ ବି ଦିଆଯାଉ। ନା ତ ଇଟା ଗଣତନ୍ତ୍ର ନୁହେସେ, ଇଟା ଏକଛତ୍ର କିମ୍ବା ରାଜତନ୍ତ୍ର ବୋଲିକରି ଧରାଯିବା। ମୋର ପ୍ରିୟ ଦର୍ଶକ ବନ୍ଧୁ, ଜୟ ଶ୍ରୀରାମ।